ହର ହର ମହାଦେବ, ଜୟ ଶିବ ଶମ୍ଭୁ। ହ୍ୟାଲୋ ଫ୍ରେଣ୍ଡ, ଆସ ବୁଲି ଯିମା ଆମେ ଶିବ ମନ୍ଦିର। ଆଉ ଇଟା ଆସିଛୁଁ ଆମର୍ ଗାଁର ମନ୍ଦିର। ଆଉ ଇଟା ଦେଖୁନ୍, ଭାଉଁରେ ଏଇନା ଦେଖେଇଦେଲି ନ। ଆଉ ଇଟା ହଉଥିଲା ଇନେ କୃଷ୍ଣ ଗୁରୁ, ଯେନ୍ଟା କି ମୁଇଁ ଇଟା ପୂଜା ପୂଜି କରି ସାରିଲିନ। ଆଉ ଇଟା ତାଙ୍କର୍ ସାଙ୍ଗେ ମୁଇଁ ମୋହିତ ହେଇକିରି ମନ୍ କି ପୁରା ନାଚୁଛେଁ। ଆଉ ଇଟା ଆଇମା ପୂଜା କରୁଛେ ଇଟା ଭିତରର୍ ମନ୍ଦିରେ। ଆଉ ଭିତରେ ଆଉ କାଣା ଦେଖାବି, ଏନ୍ତା ହିଁ ଦେଖିମୁ ହେ। ଆଉ ଦେଖୁନ୍ ଇଟା କେନ୍ତା ସୁନ୍ଦର, ମାନେ ବହୁତ ସୁନ୍ଦର ଗୀତ୍ ଗାଉଛନ୍। ଆମର୍ ଇନେ ସବୁବେଲେ ଗାନା ବାଜନା ହେସି। ଆଉ କୃଷ୍ଣ ଗୁରୁ ଦୁଇଟା ପାର୍ଟି ଅଛନ୍, ଇନେ ସବୁବେଲେ ଗାନା ବାଜନା ଚାଲିସି। ଆଉ ଇଟା ମୁଇଁ ଇଟା ୟାଙ୍କିକା ସାଙ୍ଗେ ଇଟା ନାଚୁଥିନୁ। ଆଉ ଇଟା ପୂଜା କରି ସାରିକିରି ବାହାରେ ବଇଛି, ମତେ ଡାକିଛି। ଆହୁରି ବି ଭକ୍ତମାନେ ଆସି ଆସି ଗଲେନ। ଏଖେନ୍ ଇଟା ଭୋଗ ଦେବେ, ଇନେ ଖାଇବାର୍କେ ଦେବେ। ବହୁତ ବଢ଼ିଆ ଲାଗ୍ସି କୃଷ୍ଣ ଗୁରୁ ଗାଇବାର୍ ଲାଗି, କୀର୍ତ୍ତନ ଗାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ମନ୍ ବି ବହୁତ ପଇସା ଲାଗ୍ସି। ଅନିତା ହାଏ ହାଏ କହୁଛେ। ହାଏ, ଦେଖୁନ୍, ବଢ଼ିଆ ସୁନ୍ଦର ଅଛେ ସବୁଆଡ଼େ। ଏଇଟା ବାହାରର୍ ଭିଉଟେ, ଯେନ୍ଟା କି ମୁଇଁ ଷ୍ଟାର୍ଟିଂନୁ ବାହାରୁ ଦେଖାବି ଭାବୁଥିଲି, ମୁଇଁ ସିଧା ଗଲି କି ସିଧା ପୂଜା କରି ବସଲି। ଆଉ ଏଇଟା ସେ ନିନି ଛୁଆଟେ ଥିଲା, ତାକେ କହେଲି, ଆଉ ଏନେ ଦଉଥିଲେ ଭାଇମାନେ ଭୋଗ। ଆପଣମାନେ କେନ୍ କେନ୍ ମନ୍ଦିର୍ ଯାଇଥିଲେ, ପ୍ଲିଜ୍ କମେଣ୍ଟ କରିକିରି ବତାବେ କମେଣ୍ଟରେ। ବହୁତ ବଢ଼ିଆ କୃଷ୍ଣ ଗୁରୁ ଗାଉଛନ୍, ବହୁତ ସୁନ୍ଦର କଣ୍ଠରେ ଗାଉଛନ୍, ପୁରା ବଢ଼ିଆ ମୋହିତ ହେଇଯିବ, ପୁରା ମୋହିତ, ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ଯଦି କେବେ ଆସବାର୍ ଲାଗି ଚାହେଁବେ ତ ଆସବେ। ତ ଶିବରାତ୍ରି ୟା ତ ଏନ୍ତା ସୋମବାର। ରନ୍ଧା ବଢ଼ାର ସିଷ୍ଟମ୍ ଥିଲା ଏଟା। ତାର୍ ବାଦ୍ ପଲେଇ ଆଇଲୁ ଆମେ ଆମର୍ ପାଖର୍ ବଡ଼ବଙ୍ଗା ମନ୍ଦିର୍, ଯେନ୍ଟା କି ବଙ୍ଗା ପାଟ୍ କହେସନ୍। ସେନେ ଇଟା ପଲେଇ ଆସ୍ଲୁ। ଇଟା ନିନି ଝିଅ ଆଉ ନିନିର୍ ସାଙ୍ଗ୍। ଆପଣମାନକେ ଫେର୍ ପହେଲେ ଦେଖେଇଥିବି ମୁଇଁ ଇ ଜାଗାଟା। ଲେକିନ୍ ଏଖେନ୍ ବହୁତ ଭିଡ଼୍, ବହୁତ ଭିଡ଼୍। ଆଉ ବହୁତ ଲୋକ୍ ବି ଆସିକିରି ଖାଇ ପିଇକରି ଭୋଗ ଖାଇକିରି ପଲାଲେନ ଘର୍ ମାନକେ। ଆଉ ଏଇଟା ଆମେ ଚଢ଼ୁଥିଲୁ ମୁଇଁ। ଦେଖୁନ୍ ଲୋକେସନ୍ଟା କେନ୍ତା ଅଛେ। ମୋର୍ ମୋବାଇଲ୍ ଟିକେ ଖରାପ୍ ହେଇଛେ, ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇ ନି ପାରୁଥିଲି। ମୁଇଁ ଶାଢ଼ୀ ପିନ୍ଧିଛେଁ, ଭଲ୍ ଦେଖାଯାଉଛେ କି ନି ଦେଖବା। ଏ ରେଶମା, ହେଲୋ କର ରେ, ହେଲୋ କର। ସାୟାଟା ଫାଲ୍ ଫାଲ୍ ଦିଶୁଛେ। ସାୟାଟା। ଜୟ ଶ୍ରୀ ଶମ୍ଭୁ କହିଲେ କାଁ ହେବା? ଟ୍ରେନ୍ ଗାଡ଼ି ଲାଗଲେ। ତାର୍ ବାଦ୍ ଆମେ ଏଟା ଚଢ଼ି ଆସ୍ଲୁ ଉପର୍କେ, ଇନେ ଦଉଥିଲେ ଭୋଗ୍, ଆଉ ବହୁତ ଭିଡ଼୍ ଥିଲେ, ସମସ୍ତେ ମିଲି ବହୁତ। ଆଉ ଏଇଟା ତ ଥିଲା 12 ବଜାରେ, ତାର୍ ଆଗଲି ନ ଫେର୍ ବହୁତ ଲୋକ୍ ଆସିକିରି ଯାଇ ସାରିଛନ୍। ଆଉ ଏଇଟା ହେଲେ ଫିର୍ ବି ବହୁତ ଜଣ ଏଇଟା ଲାଇନ୍ ଲାଗିଛନ୍। ଝିଅ ବି ଆସ୍ଲା, ବସିଗଲା। ଆଉ ଯାହା ମିଶିକରି ସେମାନେ ବି ଟିକେ ହସି ପକାଲେ, ଖୁସି ହେଇଗଲେ। ସାଙ୍ଗେ ମିଶିକରି ଏଇଟା ଆମେ କୀର୍ତ୍ତନ କରୁଛୁଁ। ଦେଖୁନ୍ କେନ୍ତା ଲମ୍ବା ଲାଇନ୍, ପୁରା ଲମ୍ବା ଲାଇନ୍। ଏତ୍କି ଭକ୍ତ ଆସିଛନ୍। ଭୋଲେନାଥ ଶଙ୍କର ବାବାକେ ଦର୍ଶନ କରବାର୍ ଲାଗି ଏତ୍କି ଭକ୍ତ। ବହୁତ ବଢ଼ିଆ ଲାଗ୍ସି କି ନିଜର୍ ଏରିଆକେ ଆସିଛନ୍, ବହୁତ ଗାଁ ପାଖ ପାଖର୍ ନୁ। ଆଉ ଏଇଟା ମୁଇଁ ତାଙ୍କର୍ ସାଙ୍ଗେ ବସିକିରି କୀର୍ତ୍ତନ କଲି। ମତେ ବି ବହୁତ ବଢ଼ିଆ ଲାଗଲା, ବହୁତ ଖୁସ୍ ଲାଗଲା। ମନ୍ଦିରଟା ଫିର୍ ପାହାଡ଼ ଉପରେ ଅଛେ, ଉପରେ ଯାଇକି ପାହାଡ଼କେ ଚଢ଼ବାର୍ ଲାଗି ରାସ୍ତା ଅଛେ, ଫିର୍ ବି ଆମେ ହେତ୍କି ବେଲେ କାହିଁ ଯିମା ବୋଲି। ଏଟା ମୁଇଁ ବି ଏଟା ଭିଡ଼ିଓ ଦେଖେଇছি, କେନ୍ତା ଅଛେ ଯେ। ଯେନ୍ଟାକି ଇନ୍ଦର ପୂଜା ହେସି ଆମର୍ ଉପରେ ସିଧା ପାହାଡ଼ର ପୁରା ଟିକିନେ ଇନ୍ଦର ପୂଜା କରାହେସି। ଆଉ ମୁଇଁ ଏନ୍ତା ସୁନ୍ଦର୍ ସୁନ୍ଦର୍ ଭଲ୍ ଭଲ୍ ଭିଡ଼ିଓମାନେ ଆନବାର୍ ଲାଗି ସବୁବେଲେ ଚେଷ୍ଟା କରମି। ଆର୍ ମୋର୍ ଭିଡ଼ିଓଥି ସବୁବେଲେ ବନି ରହିଥିବେ। ଆଉ ମୁଇଁ ସକାଲ୍ ବେଲା ତ ଛାଡ଼ି ନାଇଁ ପାରେ ଭିଡ଼ିଓ, ଜଷ୍ଟ ମୁଇଁ